Good morning. ଇଟା ଢୋଲିଆ ବାବୁ, ଇଟା କଣ ନଲା ବସିଯାଇଛେ ପୁରା। ଆଉ ଇଟା ଆମର ଉତ୍କଣ୍ଠ ବାବୁ। ଇଟା କେନ୍ତା ଜାଗାତେ ଆମେ ଆସିଛୁଁ ଇଟା? ହଁ ଭାଇ, ଗୁଡ୍ ମର୍ଣ୍ଣିଂ, ରମାକାନ୍ତ ଭାଇ। Very, very good morning. ଯେ ଇନା ଗାଧବ କି ଘରକେ ଯିମା? ନାଇଁ, ଇନ ଗାଧମା ନା ଟିକେ, ଏଟା ଆସୁଛେ, ପାଇପ୍ ପାଏନ୍ ବି ଅଛି, ଝରଣା ପାଏନ୍ ବି ଅଛି, ଭଲ୍ ଲାଗବା। ଇଟା ଆମର ହରି କେତେ ଥଣ୍ଡା ଲାଗୁଛେ, କେନ୍ତା ବନିଆ ଲାଗୁଛେ, ତମେ ଦେଖ। ଆଜ୍ଞା, ପ୍ରୋଗ୍ରାମ ଦେଖିଲେ କେଁ ଆପଣ? ପ୍ରୋଗ୍ରାମ ଦେଖିଲେ? ହଁ ଆଜ୍ଞା, ହଁ। କେନ୍ତା ଲାଗଲା? ଭଲ୍ ଅଛେ ଆଜ୍ଞା। ଇଟା ପୁରା ସ୍ୱୟଂ ହରିଶଙ୍କର ଲେଖେ ଲାଗୁଛେ ମତେ ଏଇ ଜାଗାକୁ। ଏ ମୋର୍ କିଆ ଫୁଲର୍ କହର, ଏ ମୋର୍ ସମକଟା ମଲି ଫୁଲର୍ ମନ୍ଦାର। କେନ୍ତା ଉତରୁଛେ ମୁଇଁ ଦେଖୁତା। ଇନେ ଗାଧମି। ହାଏ ଦର୍ଶକ ବନ୍ଧୁ, ନମସ୍କାର। ଆମର ଇଟା ମ୍ୟାନେଜର ବାବୁ ବସିଛନ୍, କାଣା ପଦେ କହ। ନମସ୍କାର ଦର୍ଶକ ବନ୍ଧୁ, କାଲି ଆସିଥିଲୁ ଆମେ ମୁନିଗୁଡ଼ା। ଆଜି 2 ଦିନିଆ ପ୍ରୋଗ୍ରାମ। ଆର୍ କାଲି କରିନୁ ପ୍ରୋଗ୍ରାମ, ଆଜି କରୁଛୁଁ। ଆଉ କାଲି ଯିମା ମୁନାପାଲି ଯିମା, ଗୋଟେ ମୁନାପାଲିକେ ଆସନ୍। ଆଜି ମୁନିଗୁଡ଼ା ଆସନ୍। ଆଜି ଯେନ୍ ଦର୍ଶକ ବନ୍ଧୁ ରମାକାନ୍ତ ବିଶ୍ୱାଳ ଅଛନ୍, ମୁନିଗୁଡ଼ାକେ ବି ଆସନ୍, ମଜା କର୍ମା, ଏନ୍ଜୟ କର୍ମା, ମସ୍ତି କର୍ମା, ବହୁତ ଭଲ୍ ଲାଗ୍ବା। ମୌସମ ପାଗ ଭଲ୍ ଅଛେ, ଥଣ୍ଡା ଥଣ୍ଡା ଲାଗୁଛେ। ଆର୍ ରାତି ନେ ଖାଲି ଥଣ୍ଡା ଲାଗୁଛେ। ହଁ। ଆମର ସନି ଭାଇ ଅଛନ୍, ଏଇଟା ବସିଛନ୍। ଖରାଟି ଶଙ୍କର ଜାଲି ଗଲା ନା, ଖରା ଯେନ୍ତା କରୁଛେ ଇଆଡ଼େ। ପୁରା ମୁହଁ ଶୁଖିଗଲା, 2 ଦିନ ହେଲା ଗୁଟେ ଜାଗା ପ୍ରୋଗ୍ରାମ କର୍ମା। ଏଇଟା ଆମର ଡ୍ରାଇଭର ପିଲା। ସନି ଭାଇ, ତାଙ୍କର ହଜବେଣ୍ଡ। ହଜବେଣ୍ଡ। ପାଗଲା। ଏଇଟା ଆମର ଗୁଡ୍ଡୁ ଦା ଅଛନ୍। ମୁଇଁ ଗୁଡ୍ଡୁ। ଡେଙ୍ଗେ ବାଲା।